ରାଧେ ରାଧେ, ସବକେ ସ୍ୱାଗତ ମୋର୍ ଆରତି ଗଡ଼ିଆ କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍‌କେ। ତ ଇଟା ସକାଲୁ ସବୁ କାମ୍ ସାରିକିରି ଫେର୍ ସେ ରେଡ଼ି ହେଇଗଲି। ଆଉ ଇଟା ମୁଇଁ ଟିକେ ଲଗଉଥିଲି ନଖ୍ ପାଲିସ୍। ଇଟା ହାତେ ଲଗଉଥିଲି, ଟିକେ ଟିକେ ଛାଡ଼ି ନେଇଥିଲା ନା ବୋଲେ, ଆଉ ନହେଲେ ପଲିସ୍ ମାନେ ବି କିନି ଶୁଖି ଯିସି ବୋଲେ ଇଟା ଲଗେଇ ନଉଥିଲି। ଆଉ ଇଟା ଲାଲ୍ କଲର୍‌ର ନଖ୍ ପାଲିସ୍ ଲଗଉଥିଲି, କାଏଁଯେ କି ଲାଲ୍ କଲର୍ ହେ ମୋର୍ ଫେଭରେଟ୍ କଲର୍। ହେନ୍ତା କିଛି ନି, ସବୁ କଲର୍ ହିଁ ୟୁଜ୍ କରସି ଯେ, ଲେକିନ୍ ମତେ ଟିକେ ଲାଲ୍ କଲର୍ ହିଁ ବେଶୀ ପସନ୍ଦ ଲାଗ୍ସି। ତାରପରେ ଇଟା ନାନୀ ଘରେ ଗୁଟେ ଆସିଥିଲେ ପାଖର୍ ବେଲେ, ତାଙ୍କର୍ ସାଙ୍ଗେ କଥା ଲାଗି ଲାଗି କରି ଇଟା ମୁଇଁ ଗୁଡ଼େ ବି ଟିକେ ଲଗେଇ ନଉଛେଁ ନେଲ୍ ପଲିସ୍‌କେ। ଖୁବ୍ ବେଲ୍ ବସଲେ ଆସିକିରି, ଆଉ ସେଥିର୍ ଭିତରେ କେତେ କଥା ଲାଗି ଲାଗିକିରି ମୁଇଁ ଇଟା ସବୁ ଗୁଡ଼େ ହାତେ ଲଗେଇ ନେଲି ନଖ୍ ପାଲିସ୍। ବାକି ଖାଏ ନୁହାଁ ଏତ୍କି ବେଲ୍ ତକ୍। ତ ଇଟା ଲଗଉଛେଁ ଗୁଡ଼େ ନଖ୍ ପାଲିସ୍। ଶୁଖି ଯାଇଥିଲା କିନି ବେଲେ ଟିକେ ବେଶୀ ମେହନତ୍ ଲାଗୁଥିଲା। ନଖ୍ ବି ଟିକେ ସଫା କରିକିରି ଇଟା ଲଗାଲି। ଆଉ ଇଟା ଶୁଖିଯିବା ବୋଧେ ଲେଖା ଲାଗୁଛେ ଇ ସପ୍ତାହଟେ ଭିତରେ। ବେଲେ ଇଟା ଲଗେଇ ନଉଥିଲି ଜବରଦସ୍ତି କରିକିରି। ଆଉ ମୁଇଁ ତ ଗୁଟେ ନେଲ୍ ପଲିସ୍ ଆନଲେ 6 ମାସ୍, 4 ମାସ୍ ହିଁ ଯଉଛେ, ହେନ୍ତା ଲାଷ୍ଟିଂ କରୁଛେ, କେନେ ବେଶୀ ଲଗଉଥିଲି ଯେ। ତାରପରେ ଲଗେଇ ଲୁଗା କରି ନେଲ୍ ପଲିସ୍ ଇଟା ମୁଇଁ ଖାଇ ନେଇଥିଲି ମୁଢ଼ି ମିକ୍ସଚର୍ ଆଉ ରୁଟି, ଆଉ ତାର୍ ସାଙ୍ଗେ ଇଟା ଚାହା। ଚାହା ଥି କିନି ରୁଟିକେ ବୁଥି ବୁଥିକିରି ଖାଏମି। ଆଉ ଖାଇକିରି ପେଟେ ଇଟା ମୁଇଁ ବାହାରି ଯାଇଥିଲି ଦୁକାନ୍‌କେ। ଖରାଥି, କମ୍ ଖରାଟେ ହେଲେ ହଉଥିଲା, ଫିର୍ ବି ବାହାରି ଗଲି ଇଟା ଢାପି ଢୁପା ହେଇକିରି। ଫେର୍ ପହଞ୍ଚିକିରି ଆଜି ତ ସିଲାବାର୍ ନି ଥେଇ ହେନ୍ତା କିଛି, ମୁଇଁ ବ୍ଲାଉଜ୍ ଗୁଟେ ସିଲାବାର୍ ଥିଲା ଯେ ସିଲେଇକିରି କମ୍ପ୍ଲିଟ୍ ସାରି ଦେଇଥିଲି ନ। ଆଉ ତାରପରେ ଇଟା ହୁକ୍ ଆଉ କାଜ୍ କରବାର୍ ଥିଲା ବେଲେ ଇଟା ବସିକିରି କରୁଥିଲି ଆରାମସେ ଧୀରେ ଧୀରେ କରି ଗପି ଗପି କରି। ତ ଇଟା ବି ଟିକେ କେୟାରଫୁଲ୍ କରି ଲାଗ୍ସି, କାଁଜେ ନାଇହେଲେ ସୁଜିଟା ପୁଡ଼ି ହେଇଯିସି। ହେଥିର୍ ଲାଗି ଧୀରେ ଧୀରେ କରି କରୁଥିଲି। ଆଜି ହେତ୍କି ସିଲାବାର୍ ବି ନି ଥାଇ, ଆଉ ଗୁଟେ ଜିନିଷ୍ ସିଲାବି ଯେ କାଲ୍‌କେ ଦେଖାମି ହେଟା। ସେନୁ ଆସିକରି ଖାଇ ପିଇକିରି ରେଷ୍ଟ ନେଇକରି ଇଟା ମୁଇଁ ଆମର୍ ବାରିଆଡ଼େ ବୁଲୁଥିଲି। ଇଟା ଥିଲା ଲାଉ ଗଛ୍ ଆମର୍, ଏତ୍କି ବଡ଼୍ ବଡ଼୍ ହେଲାନ ଦେଖୁନ୍। ଇଟା କାକେର୍ ଲେଖେ ଲାଗୁଛେ, ହଁ। ଇଟା ଆମର୍ ମାଖନ୍ ଏ, ଏତ୍କି ବଡ଼୍ ବଡ଼୍ ହେଲାନ। ଦେଇଛୁଁ ଛଅ ସାତ୍ ଜାଗା ଇଟା ପାଖେ ପାଖେ କରି। ତାରପରେ ଇଟା ବାଏରାନୁ ଆସି ଉସାକରି ଇଟା ମୁଇଁ ଆଇରନ୍ ମାରି ବସୁଥିଲି। ଇଟା ତାକର୍ ସାର୍ଟ ଥିଲା, ମାରି ଦେଇଥିଲି ଆଇରନ୍। ତାର୍ ସାଙ୍ଗେ ମୋର୍ ଶାଢ଼ୀ ଆଉ ଡ୍ରେସ୍ ମାନେ ବି ଆଇରନ୍ କରବାର୍ ଅଛେ। ବେଲେ ଇଟା ଆଇରନ୍ କରି ସାରଲା ପରେ ମୁଇଁ ରନ୍ଧା ବଢ଼ା।